ନମସ୍କାର, ଜୟ ଜଗନ୍ନାଥ। ଅଙ୍କିତା ଓଡ଼ିଆ କିଚେନ୍‌ରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରବି ଦହିବରାର ରେସିପି। ତ ଭିଡ଼ିଓରେ କଣ୍ଟିନ୍ୟୁ ଥିଅନ୍। ଦହିବରା ବନାବା ଲାଗି ହେଲେ ଇନ ମୁଇଁ ବିରିକେ ଗ୍ରାଇଣ୍ଡିଙ୍ଗ କରି ନେଇଛେଁ, ଆଉ ତାକେ ଗୋଟେ ଡାଇରେକ୍ସନ୍‌ରେ ଫେଣ୍ଟି ନେଉଛେଁ କଣ୍ଟିନ୍ୟୁଅସଲି। ବିରିରେ ମୁଇଁ କିଛି ବି ମିକ୍ସ ନାଇଁ କରି, ଯେନ୍ତା କି ଚାଉଲ୍ ଗୁଣ୍ଡ କି ସୁଜି, ଖାଲି ବିରିରେ ଏକା କରୁଛେଁ। ଇନ ବିରି ସଫ୍ଟ ଆଉ ଚିକଣ ଦେଖାଯାଉଛେ, ତ ମୁଇଁ ଚେକ୍ କରବି। ତ ଗୋଟେ ଗିନାରେ ବେଟର୍ ଟିକେ ପକାବି। ତ ଦେଖନ୍, ବେଟର୍‌ଟା ପାଣି ଉପରେ ଭାସୁଛେ, ତ ପିଠଉ ରେଡ଼ି ହେଇଯାଇଛେ ବରା ଛାଣବାର୍ ଲାଗି। ତ ପରେ ହାଫ୍ ଟି ସ୍ପୁନ୍ ସଲ୍ଟ ଆଡ଼୍ କଲି ଆଉ ଘାଣ୍ଟି ନେଉଛେ। ପରେ ଯିମା ନେକ୍ସଟ ପ୍ରୋସେସ୍‌କେ। ଇନ ଗୋଟେ ଜାଗାରେ ପାଣି ନେଲି ଗୋଟେ ଗ୍ଲାସ୍, ଆଉ ସେ ଗ୍ଲାସ୍‌ରେ ଏକା ଅଧା ଗ୍ଲାସ୍ ଦହି ନେଉଛେଁ। ତାର୍‌ପରେ ହାଫ୍ ଟି ସ୍ପୁନ୍ ଦେଲି ସଲ୍ଟ ଆଉ ଗୋଟେ ସ୍ପୁନ୍ ଚିନି। ତାର୍‌ପରେ ହ୍ୟାଣ୍ଡ ୱିସ୍କର୍‌ରେ ମୁଇଁ ତାକେ ଗୋଲେଇ ନେଉଛେଁ। ଦହିରେ ପାଣି ଏଡ଼୍ ନାଇଁ କଲେ ବି ହେବା, ବଟ୍ ଦହିର ଫ୍ଲେଭର୍ ବେଶୀ ହେଇଯିବା, ତ ସେଥିର୍ ଲାଗି ଗୋଟେ ଗ୍ଲାସ୍ ପାଣିରେ ହାଫ୍ ଗ୍ଲାସ୍ ଦହି ମିକ୍ସ କରିକିନା ନେଲି। ତାର୍‌ପରେ ବରା ଛାଣବି, ତ ହାତରେ ପାଣି ଦେଇକିନା ମଝିରେ ହୋଲ୍ କରି ନେଉଛେଁ ଆଉ ବରାକେ ଛାଣି ନେଉଛେଁ। ତାର୍‌ପରେ ଗ୍ୟାସ୍‌ର ଫ୍ଲେମ୍‌କେ ଲୋ ରଖିକିନା ସବୁ ବରାକେ ଓଲଟେଇ ନେଉଛେଁ। ଦହିବରା ଲାଗି ବରାକେ ବେଶୀ ଟାଇମ୍ ଫ୍ରାଏ ନାଇଁ କରବାର୍। ବରାର କଲର୍ ହାଲକା ବ୍ରାଉନ୍ ଅଛେ, ତ ତାକେ ମୁଇଁ କାଢ଼ି ନେବି। ନେଇ ତ ଦହିବରାର କଲର୍ ଭଲ୍ ନାଇଁ ଦେଖାଯାଏ, ତ ସେଥିର୍ ଲାଗି ମୁଇଁ ହାଲକା ବ୍ରାଉନ୍ କଲର୍‌ରେ ଏକା ତାକେ କାଢ଼ି ନେଉଛେଁ। ତାର୍‌ପରେ ଦହିବରା ହେଇଯାଇଛେ, ତ ମୁଇଁ ତାକେ ଡାଇରେକ୍ଟ ଗରମ ପାଣିରେ କାଢ଼ି ନେଉଛେଁ। ଇନ ଗରମ ପାଣିରେ ମୁଇଁ ସବୁ ବରାକେ କାଢ଼ି ନେଉଛେଁ, ଯେନ୍ତା କି ବରାଟା ସଫ୍ଟ ହେବା। ତ ଇନ 5 ମିନିଟ୍ ମୁଇଁ ଛାଡ଼ି ଦେଉଛେଁ। ତାର୍‌ପରେ ଦହିବରା ଲାଗି ଛୁଙ୍କ ବନାବି। ତ କଢ଼େଇରେ ତେଲ୍ ଗରମ ହେଇଯାଇଛେ। ତାର୍‌ପରେ ସେନ ସୋରଷ ପକାଲି। ତାର୍‌ପରେ ତିନଟା ଶୁଖା ଲଙ୍କା ଆଉ ତାକେ ଫ୍ରାଏ କରି ନେଉଛେଁ। ତାର୍‌ପରେ କିଛି ଭୃସଙ୍ଗ ପତ୍ର ଦେଇକିନା ମୁଇଁ କାଢ଼ି ନେଉଛେଁ। ପରେ ଗରମ ପାଣିରେ ପକେଇଥିବା ବରାକେ କାଢ଼ୁଛେଁ କେୟାରଫୁଲି, ନାଇଁ ତ ବରା ଭାଙ୍ଗି ଯିବାର ଚାନ୍ସ ଅଛି। ଆଉ ତାକେ ହାଲକା ହାତରେ ପ୍ରେସ୍ କରିକିନା ବରା ଭିତରେ ଥିବା ପାଣିକେ ବାହାର କରି ନେଉଛେଁ। ଆଉ ତାକେ ଡାଇରେକ୍ଟ ଦହିରେ ପକେଇ ନେଉଛେଁ। ଇନ ବରାଟା ବେଶୀ ସଫ୍ଟ ଅଛେ, ତ ଭାଙ୍ଗି ଯିବାର ଚାନ୍ସ ଅଛେ, ତ ହାଲକା ହାତରେ ତାକେ ପ୍ରେସ୍ କରିକିନା ଦହିରେ ଛାଣୁଛେଁ। ତ ଦେଖନ୍, ମୋର୍ ସବୁ ଦହିବରାକେ କାଢ଼ି ନେଲି। ତାର୍‌ପରେ ଥଣ୍ଡା କରିକିନା ରଖିଥିବା ଛୁଙ୍କକେ ପକେଇ ଦଉଛେଁ। ତାର୍‌ପରେ ରେଡ଼୍ ଚିଲି ପାଉଡ଼ର ପକେଇ ଦଉଛେଁ। ତ ଦେଖନ୍, ଦହିବରା ରେଡ଼ି ହେଇଯାଇଛେ। ମୋର୍ ରେସିପି ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟସ୍ କରନ୍, ଆଉ ନ୍ୟୁ ଅଛନ୍ ବେଲେ ସବସ୍କ୍ରାଇବ୍ କରିଦିଅନ୍। ଦେଖା ହେବା ଆଉ ଗୋଟେ ଭିଡ଼ିଓରେ। ଧନ୍ୟବାଦ।